ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଦେଶେ ଜରୁରୀକାଳୀନ ପରିସ୍ଥିତି ଲାଗୁ ହେବାର 51 ବଛର ପୂର୍ତ୍ତି ଅବସରେ ଆଏଜ୍ ପାଲନ କରାଯାଉଛି ସମ୍ବିଧାନ ହତ୍ୟା ଦିବସ। ରାଜ୍ୟର ସବୁ ସ୍ୱାସ୍ଥ୍ୟ କେନ୍ଦ୍ରମାନକେ ଅଗ୍ନି ନିରାପତ୍ତା ବ୍ୟବସ୍ଥାକେ ବରକସ୍ କରବାର୍ ଲାଗି ସ୍ୱାସ୍ଥ୍ୟ ମନ୍ତ୍ରୀଙ୍କ ନିର୍ଦ୍ଦେଶ। ରାଜ୍ୟେ ଶିଶୁ ବାଟିକାନୁ ତିନ୍ ଶ୍ରେଣୀ ତକ୍ ଛାତ୍ରଛାତ୍ରୀମାନକୁ ମିଲବା ମାହାଲିଆ ସ୍କୁଲ ବ୍ୟାଗ୍। ଆଉର୍ ଘୋଷଣା ହେଲା 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର। ଏଥର ପୂରା ଖବର। ଭାରତନ ଜରୁରୀକାଳୀନ ପରିସ୍ଥିତି ଲାଗୁ ହେବାର 51 ବଛର ପୂର୍ତ୍ତିକେ ଆଏଜ୍ ସମ୍ବିଧାନ ହତ୍ୟା ଦିବସ ଭାବେ ପାଲନ କରାଯାଉଛେ। 1975 ମସିହା ଜୁନ୍ ମାସର 25 ତାରିଖ ଭାରତୀୟ ସମ୍ବିଧାନ ଲାଗି ଅମର୍ଯ୍ୟାଦା ଦେଖେଇକରି ସେତେବେଲର ସରକାର ଦେଶେ ଜରୁରୀକାଳୀନ ପରିସ୍ଥିତି ଲାଗୁ କରିଥିଲେ। ଇ ଦିବସ ଅବସରେ ଆଏଜ୍ ନୂଆଦିଲ୍ଲୀନ ସଂସ୍କୃତି ମନ୍ତ୍ରୀ ଗଜେନ୍ଦ୍ର ସିଂ ଶେଖାୱତଙ୍କର ଅଧ୍ୟକ୍ଷତାଥି ଗୁଟେ କାର୍ଯ୍ୟକ୍ରମର ଆୟୋଜନ କରାଯାଇଛେ। ଇ ବାବଦେ ଶୁନୁନ୍ ଗୁଟେ ରିପୋର୍ଟ। ଦେଶର ଗଣତାନ୍ତ୍ରିକ ଇତିହାସ ମର୍ଯ୍ୟାଦା ହାନି କରିଥିବା 1975 ମସିହାର ସେ ଦିନକେ ସୁର୍ ପକେଇକିରି ଆଏଜ୍ ଦେଶର ଚାରିକୁତି ସମ୍ବିଧାନ ହତ୍ୟା ଦିବସ ପାଲନ କରାଯାଉଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇତାକେ କଳା ଦିବସ ହିସାବେ ନେଇକିରି ଆଜିର୍ ଦିନେ ଭାରତୀୟ ସମ୍ବିଧାନର ମର୍ଯ୍ୟାଦା ହାନି କରାଯିବାର ସହିତେ ଲୋକମାନଙ୍କର ମୌଲିକ ଅଧିକାର ଶେଷ କରାଯାଇଥିଲା ବୋଲି କହିଛନ୍। ଇ ସମୟଥି ଗଣମାଧ୍ୟମର ସ୍ୱାଧୀନତାକେ ଭିଲ୍ ଛଡ଼େଇ ନିଆଯାଇଥିଲା। ରାଜନେତା, ସାମାଜିକ କର୍ମୀ, ଛାତ୍ରଛାତ୍ରୀ ଆଉ ସାଧାରଣ ନାଗରିକଙ୍କୁ ଜେଲ୍ଥି ବନ୍ଦୀ କରିକି ରଖାଯାଇଥିଲା। ଇ ସମୟଥି ପ୍ରକୃତ ହିସାବେ ଗଣତନ୍ତ୍ରର ହତ୍ୟା ହେଇଥିଲା ବୋଲି ଶ୍ରୀ ମୋଦି କହିଛନ୍। ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ କହିଛନ୍, ଲୋକମାନେ ଇହାଦେ ଭିଲ୍ ଭାରତୀୟ ଗଣତନ୍ତ୍ରର ସବୁନୁ କଳା ଅଧ୍ୟାୟ ଭାବେ ଜରୁରୀକାଳୀନ ପରିସ୍ଥିତିକେ ସୁର୍ ରଖିଛନ୍। ଦେଶ ଉପରେ ଯେନ୍ତା ହିସାବେ ଜରୁରୀକାଳୀନ ପରିସ୍ଥିତି ଲାଗୁ କରାଯାଇଥିଲା, ସେଟା କ୍ଷମତାର ଅପବ୍ୟବହାର ଆଉ ଏକଛତ୍ରବାଦର ଗୁଟେ ଫଟିକ୍ ଉଦାହରଣ ବୋଲି ଶ୍ରୀ ସିଂ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଅବସରେ କହିଛନ୍, ଆଜିର୍ ଦିନେ ସାମ୍ବିଧାନିକ ବିଧି ବ୍ୟବସ୍ଥାକେ ପୂରାପୂରି ବିପର୍ଯ୍ୟୟ କରିକିରି ସାଧାରଣ ନାଗରିକମାନଙ୍କର ମୌଲିକ ଅଧିକାରକେ ହାନି କରିଥିଲା। ଗଣତାନ୍ତ୍ରିକ ମୂଲ୍ୟବୋଧ ଉପରେ ହେଇଥିବା ଇ ଆଘାତକେ ସୁର୍ତ୍ତା କରବାର୍ ଆଉ ନିଜର ସାମ୍ବିଧାନିକ ଅଧିକାର ଲାଗି ସବୁ ନାଗରିକଙ୍କୁ ସତର୍କ ଆଉ ସଚେତନ କରବାର୍ ଉଦ୍ଦେଶ୍ୟଥି ଇ ଦିବସ ପାଲନ କରାଯାଉଛି। ଆସୁନ୍, ଆଜିର୍ ଦିନେ ସମ୍ବିଧାନର ସୁରକ୍ଷା, ଗଣତାନ୍ତ୍ରିକ ମୂଲ୍ୟବୋଧ ଆଉ ସାମ୍ବିଧାନିକ ଶ୍ରେଷ୍ଠତାକେ ଅକ୍ଷୁଣ୍ଣ ରଖବାର୍ ଲାଗି ସଂକଳ୍ପବଦ୍ଧ ହେମା। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ସୁପ୍ରୀତି ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନର ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୁକଙ୍କର ସାଙ୍ଗେ ଭାବ୍ ଦିଆନିଆ କରବେ। ଇଟା ତାଙ୍କର 135 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ, ଏଆଇଆର୍ ନ୍ୟୁଜ୍ ୱେବସାଇଟ୍ ଆଉ ନ୍ୟୁଜ୍ ଅନ୍ ଏଆଇଆର୍ ମୋବାଇଲ୍ ଆପ୍‌ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍ ଆଉ ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍‌ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ଭୋଟର ତାଲିକାକେ ନିର୍ଭୁଲ ଆଉ ସ୍ୱଚ୍ଛ କରବାର୍ ଲାଗି ରାଏଜ୍ୟେ ଚାଲିଥିବାର ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ଅଭିଯାନ ଶେଷ ହେବାର୍କେ ଆଉ 3 ଦିନ ବାକି ରହିଛେ। ରାଏଜ୍ୟେ ଗଲା କାଏଲ୍ ତକ୍ 99.93% ଫର୍ମ ବଣ୍ଟା ସରିଛେ। ରାଜ୍ୟର 3,10,68,884 ଝନ୍ ଡିଜିଟାଇଜେସନ୍ କାମ ଶେଷ ହେଇଛେ। ବାକି ଥିବାର କାମକେ ଆଏବା 28 ତାରିଖ ଭିତରେ ଶେଷ କରାଯିବା ବୋଲି ମୁଖ୍ୟ ନିର୍ବାଚନ ଅଧିକାରୀଙ୍କର କାର୍ଯ୍ୟାଳୟ ତରଫୁ ସୂଚନା ଦିଆଯାଇଛେ। ରାଜ୍ୟର ସବୁ ସ୍ୱାସ୍ଥ୍ୟ କେନ୍ଦ୍ରମାନକେ ଅଗ୍ନି ନିରାପତ୍ତା ବ୍ୟବସ୍ଥାକେ ଅଏତ୍କା ବରକସ୍ କରବାର୍ ଲାଗି ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନନ ହେଇଥିବାର ଗୁଟେ ଜରୁରୀ ଅଗ୍ନି ନିରାପତ୍ତା ସମୀକ୍ଷା ବୈଠକଥି ଅଧ୍ୟକ୍ଷତା କରିକରି ମନ୍ତ୍ରୀ ଡକ୍ଟର ମହାଲିଙ୍ଗ ରାଜ୍ୟର ସବୁ ମେଡିକାଲ କଲେଜ, ଜିଲ୍ଲା ମୁଖ୍ୟ ଚିକିତ୍ସାଲୟ ଆଉ ଅଲଗା ସ୍ୱାସ୍ଥ୍ୟ କେନ୍ଦ୍ରମାନକେ ଅଗ୍ନି ନିରାପତ୍ତାର ଇହାଦେର ସ୍ଥିତି, ତାର ଆବଶ୍ୟକତା ଆଉ ଆଘନୁ ଦିଆଯାଇଥିବା ନିର୍ଦ୍ଦେଶର ପାଲନ ବାବଦେ ସମୀକ୍ଷା କରିଛନ୍। ଇ ଅବସରେ ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍, ରୋଗୀମାନଙ୍କର ସୁରକ୍ଷାକେ ସରକାର ସର୍ବୋଚ୍ଚ ପ୍ରାଥମିକତା ଦେଉଛନ୍। ହେଥିର୍ଲାଗି ସବୁ ସ୍ୱାସ୍ଥ୍ୟ ଅନୁଷ୍ଠାନମାନକେ ନିଆଁ ଲିଭା ଯନ୍ତ୍ରମାନଙ୍କର ନିୟମିତ ଯାଞ୍ଚ, ଧାରିଜ ହେଇଥିବାର ସୁରକ୍ଷା ମାନଦଣ୍ଡକେ କଡ଼ାକଡ଼ି ଭାବେ ପାଲନ କରବାର୍କେ ସେ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ରାଜ୍ୟେ ଶିଶୁ ବାଟିକାନୁ ତିନ୍ ଶ୍ରେଣୀ ତକ୍ ଛାତ୍ରଛାତ୍ରୀଙ୍କୁ ମାହାଲିଆ ସ୍କୁଲ ବେଗ୍ ଦିଆଯିବା। ଇ ବାବଦେ ଜିଲ୍ଲା ଶିକ୍ଷା ଅଧିକାରୀ ଆଉ ଜିଲ୍ଲା ପ୍ରକଳ୍ପ ସଂଯୋଜକଙ୍କୁ ଓସେପା ତରଫୁ ଚିଠି ଜରିଏ ଜନେଇ ଦିଆଯାଇଛେ। ବ୍ଲକ ସ୍ତରଥି ଓସିକ୍ ତରଫୁ ନୂଆ ସ୍କୁଲ ବ୍ୟାଗ୍ ଯୁଗେଇ ଦିଆଯିବା। ପ୍ରକ୍ରିୟାକେ ଜଲଦି ଶେଷ କରବାର୍ ଲାଗି ରାଜ୍ୟ ବିଦ୍ୟାଲୟ ଶିକ୍ଷା ପ୍ରାଧିକରଣ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭୁବନେଶ୍ୱର ସଂସ୍କୃତି ଭବନ ପରିସରନ ଆଏଜ୍ ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର ଘୋଷଣା କରାଯାଇଛେ। ଗୁଟେ ସାମ୍ବାଦିକ ସମ୍ମିଳନୀଥି ଯୋଗ ଦେଇକରି ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ବଛା ହେଇଥିବାର କଳାକାରମାନଙ୍କର ନାଁ ଘୋଷଣା କରିଛନ୍। 2023 ବଛର ଲାଗି ପୁଷ୍କରା ଆଉ ମାଇ ସୁଇଟ୍ ହାଉସୱାଇଫ୍‌କେ ଶ୍ରେଷ୍ଠ ଚଳଚ୍ଚିତ୍ର ପୁରସ୍କାର ମିଲିଥିବାର ବେଲେ ପୁଷ୍କରାର ଅଭିନେତ୍ରୀ ସୁପ୍ରିୟା ଆଉ ମାଇ ସୁଇଟ୍ ହାଉସୱାଇଫ୍‌ର ଅଭିନେତ୍ରୀ ନୟନା ଦାସଙ୍କୁ ଶ୍ରେଷ୍ଠ ଅଭିନେତ୍ରୀ ଆର୍ ଧୋ ରେ ବାବୁ ଧୋ ଚଳଚ୍ଚିତ୍ର ଲାଗି ହରିହର ମହାପାତ୍ରଙ୍କୁ ଶ୍ରେଷ୍ଠ ଅଭିନେତା ପୁରସ୍କାର ମିଲିଛେ। ସେନ୍ତା 2024 ବଛର ଲାଗି ଆଶ୍ରମ ଶ୍ରେଷ୍ଠ ଚଳଚ୍ଚିତ୍ର, ପାୱାର ଚଳଚ୍ଚିତ୍ର ଲାଗି ବାବୁସାନ ଶ୍ରେଷ୍ଠ ଅଭିନେତା ଆଉ ଭଗିଆ ଭାରିଜା ଲାଗି ଦେବଯାନୀ ଦେହୁରିଆଙ୍କୁ ଶ୍ରେଷ୍ଠ ଅଭିନେତ୍ରୀ ପୁରସ୍କାର ମିଲିଛେ। ଜ୍ୟେଷ୍ଠ ମାସର ଉଜଲ ପଖର ଏକାଦଶୀ ତିଥି ଅବସରେ ଆଏଜ୍ ପୁରୀ ଶ୍ରୀମନ୍ଦିରନ ରୁକ୍ମିଣୀ ହରଣ ଆଉ ବିବାହ ଉତ୍ସବ ନୀତି କରାଯାଉଛେ। ଇ ନୀତି ଲାଗି ପହେଲା ଭୋଗମଣ୍ଡପ ଶେଷ ହେବାର ଉତରୁ ସର୍ବସାଧାରଣ ଦର୍ଶନ ବନ୍ଦ ରହିଥିଲା। ଦର୍ଶନ ପାଖାପାଖି 5 ଘଣ୍ଟା ତକ୍ ବନ୍ଦ କରାଯାଇଥିଲା। ନିତିଦିନିଆ ନୀତିକାନ୍ତି ଅନୁସାରେ ଆଏଜ୍ ସକାଲୁ ଶ୍ରୀଜୀଉଙ୍କର ମଙ୍ଗଳ ଆଳତି, ମଇଲମ, ତଡ଼ପ ଲାଗି, ଅବକାଶ, ଗୋପାଳ ବଲ୍ଲଭ ନୀତି ହେବାର ଉତରୁ ସକାଳ ଧୂପ ହେଇଥିଲା। ସକାଳ ଧୂପ ପୂଜା ବସିଥିବାର ସମୟାଥି ଦକ୍ଷିଣୀ ଘରେ ଶ୍ରୀ ମଦନ ମୋହନଙ୍କୁ ଶ୍ରୀକୃଷ୍ଣ ବେଶଥି ସଜା ଯାଇଥିଲା। ତାର୍ ଉତରୁ ଖେପ୍ ଖେପ୍ କରି ସବୁ ନୀତି କରାଯାଇକରି ବେଲବୁଡ଼େ ଶ୍ରୀ ଜଗନ୍ନାଥଙ୍କର ଚଳନ୍ତି ପ୍ରତିମା ମଦନ ମୋହନଙ୍କର ସାଙ୍ଗେ ଦେବୀ ରୁକ୍ମିଣୀଙ୍କର ବିହାଘର ହେବା। ଭାରତୀୟ କୃତ୍ରିମ ଅଙ୍ଗ ଉତ୍ପାଦନ ନିଗମ, ଆଲିମକୋ ଆଉ ବରଗଡ଼ ଜିଲ୍ଲା ପ୍ରଶାସନ ତରଫୁ ଆଏଜ୍ ସଦର ବ୍ଲକ ପଞ୍ଚାୟତ ଭବନନ ମାହାଲିଆ ସାହାଜ ଉପକରଣ ବାଣ୍ଟବାର ଶିବିର ହେଇଯାଇଛେ। ବରଗଡ଼ ଉପଖଣ୍ଡର 284 ଜଣ ଦିବ୍ୟାଙ୍ଗ ଆଉ 58 ଜଣ ବରିଷ୍ଠ ନାଗରିକଙ୍କୁ ହ୍ୱିଲ୍ ଚେୟାର, ବ୍ୟାଟେରୀ ଚାଲିତ ଟ୍ରାଇସାଇକେଲ, ଶ୍ରବଣ ଯନ୍ତ୍ର, ୱାକର ସହିତ ଭିନ୍ ଭିନ୍ ଉପକରଣ ଦିଆଯାଇଛେ। ବରଗଡ଼ ସାଂସଦ ପ୍ରଦୀପ ପୁରୋହିତ କାର୍ଯ୍ୟକ୍ରମଥି ଯୋଗ ଦେଇକରି ଉପକରଣ ବାଣ୍ଟବାର ସହିତ ଦିବ୍ୟାଙ୍ଗମାନଙ୍କର ସାମାଜିକ ସଶକ୍ତିକରଣ ଲାଗି ଇଟା ବହୁତ ଜରୁରୀ ବୋଲି କହିଥିଲେ। ଗଲା ବଛର ଭୀମଭୋଇ ସାମର୍ଥ୍ୟ ଶିବିରଥି ଚିହ୍ନଟ ହେଇଥିବାର ହିତାଧିକାରୀମାନଙ୍କୁ ଇ ଉପକରଣ ଦିଆଯାଇଛେ। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଲୟନ ମହିଳା ଆଉ ଶିଶୁ ବିକାଶ ସମନ୍ୱୟ ବୈଠକ ହେଇଯାଇଛେ। ବୈଠକଥି ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଯୋଗ ଦେଇକରି ଜିଲ୍ଲାନ ମାତୃ ଆଉ ଶିଶୁ ମୃତ୍ୟୁହାରର ସମୀକ୍ଷା କରିଥିଲେ। ଶିଶୁ ମୃତ୍ୟୁହାରକେ କମ୍ କରବାର ଲକ୍ଷ୍ୟଥି ସ୍ୱାସ୍ଥ୍ୟ ସେବାକେ ଅଏତକା ବରକସ୍ କରବାରକେ ଜିଲ୍ଲାପାଳ ବିଭାଗୀୟ ଅଧିକାରୀମାନଙ୍କୁ କହିଥିଲେ। ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ଜିଲ୍ଲାସ୍ତରୀୟ ପ୍ରି କନସେପସନ୍ ଆଉ ପ୍ରିନାଟାଲ ଡାଇଗ୍ନୋଷ୍ଟିକ୍ ଟେକ୍ନିକ୍ସ ବୈଠକ ହେଇଯାଇଛେ। ଜିଲ୍ଲାନ ଭ୍ରୂଣ ଲିଙ୍ଗ ଚିହ୍ନଟ ଆଉ ଭ୍ରୂଣ ହତ୍ୟା ବାଗିର୍ ବେଆଇନ କାମକେ ପୂରାପୂରି ରୋକବାର୍ ଲାଗି ଅଲ୍ଟ୍ରାସାଉଣ୍ଡ କେନ୍ଦ୍ରମାନଙ୍କର ଉପରେ କଡ଼ା ନଜର ରଖବାରକେ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍। ନୂଆପଡ଼ା ଠାନେ ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତାଥି ମୃତ୍ତିକା ସଂରକ୍ଷଣ ଆଉ ଜଳ ବିଭାଜିକା ଉନ୍ନୟନ ବିଭାଗର ସମୀକ୍ଷା ବୈଠକ ହେଇଯାଇଛେ। ବୈଠକଥି ଜିଲ୍ଲାନ କାର୍ଯ୍ୟକାରୀ ହେଉଥିବାର ପ୍ରମୁଖ ଯୋଜନା ପ୍ରଧାନମନ୍ତ୍ରୀ କୃଷି ସିଞ୍ଚାଇ ଯୋଜନା, ବୃଷ୍ଟି ପୁଷ୍ଟ ଅଞ୍ଚଳ ବିକାଶ ଯୋଜନା, ଜଳଧାରା ଯୋଜନା ଆଉ କୃଷି ବନୀକରଣ ଯୋଜନାମାନଙ୍କର ଅଗ୍ରଗତି ବାବଦେ ଆଲୋଚନା କରାଯାଇଛେ। ଇ ଅବସରେ ଚାଷୀମାନଙ୍କୁ ଉତ୍ସାହିତ କରବାର୍ ଲାଗି ଜିଲ୍ଲାନ ପାଞ୍ଚଟା ବ୍ଲକନ ପାଞ୍ଚ ଜଣ ସଫଳ ଚାଷୀଙ୍କୁ ସମ୍ମାନିତ କରାଯାଇଛେ। ହକି ଇଣ୍ଡିଆ ତରଫୁ ଇଂଲଣ୍ଡ ଗସ୍ତ ଲାଗି 24 ଜନିଆ ଭାରତୀୟ କନିଷ୍ଠ ମହିଳା ଦଲ ଘୋଷଣା କରାଯାଇଛେ। ଦଲଥି ଓଡ଼ିଶାର ଚାର୍ ଜଣ ହର୍ଷରାଣୀ ମିଞ୍ଜ, ପୂଜା ସାହୁ, ତନୁଜା ଟୋପ୍ପୋ ଆଉ ସୁପ୍ରିୟା କୁଜୁର ରହିଛନ୍। ଆଏବା ମାସର 5ନୁ 14 ତାରିଖ ତକ୍ ହେବାର୍କେ ଥିବାର ଇ ଟୁର୍ଣ୍ଣାମେଣ୍ଟଥି ଭାରତ ସାତଟା ମ୍ୟାଚ୍ ଖେଲବା। ପହେଲା ସ୍କଟଲ୍ୟାଣ୍ଡର ବରିଷ୍ଠ ଦଲ ସାଙ୍ଗେ ଦୁଇଟା ମ୍ୟାଚ୍ ଖେଲବାର ଉତରୁ ଆମେରିକା, ଇଂଲଣ୍ଡ ଆଉ ବେଲଜିୟମ କନିଷ୍ଠ ଦଲ ବିପକ୍ଷଥି ପାଞ୍ଚଟା ମ୍ୟାଚ୍ ଖେଲବା। ରାଏଜ୍ୟେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ସକ୍ରିୟ ରହିଛେ। ଆଏବା କାଏଲ୍ ସକାଲ ତକ୍ ସାରା ରାଏଜ୍ୟେ ବିଜଲି ଘଡ଼ଘଡ଼ି ସହିତ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଆଏବା 24 ଘଣ୍ଟା ଭିତରେ ନୂଆପଡ଼ା, କଳାହାଣ୍ଡି ଆର୍ ବଲାଙ୍ଗୀର ଜିଲ୍ଲାର ଗୁଟେ ଯୁଡ଼େ ଜାଗାନ ଧୁକାଗଡ୍ଡି ସାଙ୍ଗେ ଜବର ବର୍ଷା ହେବା ବୋଲି କେନ୍ଦ୍ର ତରଫୁ ସତର୍କ କରାଯାଇଛେ। ଆଏବା 6ନୁ 7 ଦିନ ତକ୍ ରାଜ୍ୟର ଦିନର ତାପମାତ୍ରାଥି କେନ୍ସି ପ୍ରକାର ପରିବର୍ତ୍ତନ ନାଇଁ ହୁଏ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଦେଶେ ଜରୁରୀକାଳୀନ ପରିସ୍ଥିତି ଲାଗୁ ହେବାର 51 ବଛର ପୂର୍ତ୍ତି ଅବସରେ ଆଏଜ୍ ପାଲନ କରାଯାଉଛେ ସମ୍ବିଧାନ ହତ୍ୟା ଦିବସ। ରାଜ୍ୟର ସବୁ ସ୍ୱାସ୍ଥ୍ୟ କେନ୍ଦ୍ରମାନକେ ଅଗ୍ନି ନିରାପତ୍ତା ବ୍ୟବସ୍ଥାକେ ବରକସ୍ କରବାର୍ ଲାଗି ସ୍ୱାସ୍ଥ୍ୟ ମନ୍ତ୍ରୀଙ୍କ ନିର୍ଦ୍ଦେଶ। ରାଜ୍ୟ ଶିଶୁବାଟିକାନୁ ତିନ୍ ଶ୍ରେଣୀ ତକ୍ ଛାତ୍ରଛାତ୍ରୀମାନକୁ ମିଲବା ମାହାଲିଆ ସ୍କୁଲ ବ୍ୟାଗ୍। ଆଉର୍ ଘୋଷଣା ହେଲା 2023 ଆଉ 2024 ବଛର ଲାଗି ରାଜ୍ୟ ଚଳଚ୍ଚିତ୍ର ପୁରସ୍କାର। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।